ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର ଜୁହାର। ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମେ ବି ମା ସମଲେଇଙ୍କ କୃପାରୁ ବହୁତ ଭଲରେ ଅଛୁଁ। ଆଉ ଇଟା ମୁଇଁ ସକାଲୁ ସକାଲୁ ଗାଧି କରି ପୂଜା ପାଠ କରି ସାଇଲିନ। ଆଉ ଏଲ୍ ଟିକେ ମୁଡ୍ ସଫା କରିଛେଁ। ଦେଖିବେ, ଶୀତ ମାସର୍ ଦିନେ ପୁରା 2 ଦିନେ 3 ଦିନେ ଗେହେ ବାଲ୍ ସଫା ନାଇଁ କରବେ ବେଲେ ଭଲ୍ ନାଇଁ ଲାଗେ। ସବୁବେଲେ ସେନ୍ତା ଗୁଣ୍ଡ ମାନେ ଉଡ଼ିକରି ଆଉ ଖୁଜାସି। ମୋର୍ ତ ଉପି ବହୁତ୍ ହେଇଛେ ମୁଡ଼େ, ବେଲେ ସବୁବେଲେ ଖୁଜୁଛେ ନ, ସେଥିର୍ଲାଗି ବୋଲି 2-3 ଦିନେ ଗେହେ ମୁଡ୍ ସଫା କରସି। ବହୁତ ଥଣ୍ଡା ଲାଗୁଛେ, ପୁରା ବନ୍ଧକେ ଗାଧି ଯାଏସୁଁ, ବନ୍ଧର୍ ପାଏନ୍। ଆମର୍ ଘରେ ପାଏନ୍ ପଡ଼୍ସି, ବାକି ହେତେ ଟିକେ ସୁବିଧା ହେଇ ନାଇଁ ପାରବାର୍। ବାଥରୁମ୍ର ପାଏନ୍ ରୋଡ୍ ସାଇଡ୍‌କେ ଯାଏସି, ଯେନ୍ଟା କି ସଭେ ମାଡ଼ି ମାଡ଼ି ଯିବେ ଆଇବେ ବେଲେ ନିଜକେ ବି ଭଲ୍ ନାଇଁ ଲାଗେ। ହେଥିର୍ଲାଗି ବୋଲିକରି କପଡ଼ା ଲତା ସବୁ ଘରେ କାଞ୍ଚି ନାଇଁ ହୁଏ, ବାଲ୍ଟିନ୍ ବାଲ୍ଟିନ୍ କପଡ଼ା ଲତା କେତେ ଘରେ କାଞ୍ଚୁଥିବ। ହେଥିର୍ଲାଗି ବୋଲି ମୁଇଁ ବନ୍ଧକେ ପଲେଇ ଯାଏସିଁ, ଭଲ୍ ଲାଗ୍ସି ବନ୍ଧର୍ ପାଏନ୍। ବୁଲି ବୁଲି ଗାଧି ଗୁଧା କରି ଆସ୍ବେ। ଆଉ ମୁଇଁ ତ ଏନ୍ତା ବହୁତ ଦିନ୍ ହେଲାନ ଭିଡ଼ିଓ ନାଇଁ ଛାଡ଼ବାର୍। 2 ଦିନେ 3 ଦିନେ ଗୁଟେ ଭିଡ଼ିଓ କରି ହଉଛେ, ଇହାଦେ ଟିକେ କାମ୍ କବାର୍ ବେଶୀ ହେଇଯାଉଛେ, ହେଥିର୍ଲାଗି ବୋଲି ଭିଡ଼ିଓ ବନେଇ ନାଇଁ ହେବାର୍। ଆଉ ଚାଲୁନ୍, ଆଜ୍ ମୁଇଁ କାଣା କାଣା କରିଛେଁ ଯେ ଆପଣମାନଙ୍କୁ ଦେଖାମି। ଇଟା ବଜାରରୁ ଆସ୍ଲେନ, ଇଟା ଆନିଛନ୍, ଇଟା ମେଥି ଶାଗ୍ କାଁଜେ ଗୋ? ମେଥି ଶାଗ୍ ଇଟା ରାନ୍ଧମୁ। ଦାଏଲ୍ ଭାତ୍ ରାନ୍ଧଲୁନ। ଇଟା ମା କାଣା କାଣା ବାହାର୍ କରୁଛନ୍ ଦେଖୁନ୍। ନୂଆ ଆଲୁ ଆନିଛନ୍? ବୁଆ, ସେଥର କାଟ୍ଲି ଯେ ଇ ଆଲୁଥି କାଣା ଦିଆ ହେଇଛେ ଯେ ପୁରା ମୋର୍ ତିନି ଆଙ୍ଗୁଠ୍ ପୁରା 2 ଦିନ୍ ଯାକ କଲା ବିଟ୍ ବିଟ୍ ଆର୍ ନାଇଁ ଛାଡ଼ଲାନ। ଏଟା ହେନ୍ତା ମାଏଟ୍। ହେଁ? ହେନ୍ତା ମାଟି ହଉଛେ ଏଟା। ସେଓ ଆନିଥିଲେ ବଜାରରୁ। ଆମର୍ ଖାନା ପିନା ପୁରା 2-2:30 ବାଜି ଯାଉଛେ। ବେଲେ ହେଟା ସେଓଟେ ଖାଇନେସି ବୋଇଲି। ଏଟା ଦାଏଲ୍ ରନ୍ଧା ହେଇଛେ, ବହଲ୍ ହେଇଗଲାନ। ଏଟା ଦେଖୁନ୍, ଅନ୍ଧାର୍ ଥି ଟିକେ ନାଇଁ ଦିସ୍ବାର୍, ଅନ୍ଧାର୍ ଅଛେ ଇଟର୍ ଜାଗା, ହେଥିର୍ଲାଗି ନାଇଁ ଦିସ୍ବାର୍। ବରି ଭାଜୁଛେଁ। ଏଟା କେନ୍ତା ବଗରା ହେଇଛେ ଦେଖ, ଜିନିଷ୍ ପତର୍ ସବୁ ବଜାରରୁ ଆନଲାଟା। କେନ୍ ଚାହା ପିଉଛୁ ନିନି, ଦେଖେଇ ଦେ ରେ। ବିସ୍କୁଟ ଖାଇଲୁ ନା? ଜିନିଷ୍ ଖାଏତା। ଆର୍ କେନ ପାଇବୁ? ଆର୍ ଚାହା ନାଇଁ ନ, ହେତ୍କି ତ ତୁଇ ଅନ୍ ଚାହା ବନାବୁ ବେଲୁ। ଅନ୍ ଚାହା ବନେଇ ବନାଲୁ। ହାଁ? କେନ୍ତା ହେତ୍କି ବନାଲୁ? ଦେଖ, ଇଆଡ଼କେ ଦେ। ଏ ଦେଖ, ମୋର୍ ମା କାଟୁଛେ ଫୁଲକୁବି ଆଉ ଗାଜର ଆଉ ଶିମଲା ମିର୍ଚା ଆଉ ଚନା ଦେଖ। ହାଏ। ମିଟୁକେ ଦେଖା। ଆମର୍ ମିଟୁକେ ଦେଖ କେନ୍ତା ଗୁଗଉଛେ ଯେ।